हेलो दोस्तों, welcome to my channel. तो दोस्तों, आज हमारा गांव में पाला हो रहा है, सचेतन कार्यक्रम, जो गांव में घूम घूमकर गली गली में पाला कर रहे हैं। ये देखिए दोस्तों, पाला कर रहे हैं। तो चलो दोस्तों, आगे बढ़ते हैं, व्लॉग में बने रहते हैं वीडियो देखने के लिए। ବେଶ, ବେଶ। ଏଥି ଆମେ କାଁ କାଁ ସୁବିଧା ପାଇ ପାରମା? ଆଚ୍ଛା, ଆଚ୍ଛା। ଆମେ ନିଶ୍ଚିତ ଭାବେ କହମୁ। ଆଚ୍ଛା, ଆଚ୍ଛା। ସତକାର ହଉଛେ ସାରା। ବୋଲ, ବୋଲ, ବୋଲ। ଦାଦା ଗୋ ମୋର। ସତକାର ହଉଛେ ସାରା। ମା ଗୋ ମୋର। ଆଚ୍ଛା, ଆଚ୍ଛା। ସତକାର ହଉଛେ ସାରା। ଦାଦା ଗୋ ମୋର। ସତକାର, ସତକାର। तो दोस्तों, पाला माध्यम से गांव-गांव में सचेतन कार्यक्रम कर रहे हैं। तो एम्बुलेंस और स्मार्ट कार्ड के बारे में बता रहे हैं। हमारा सुंदरगढ़ बालीशंकरा ब्लॉक में जितना भी एम्बुलेंस, उसमें ना ऑक्सीजन है, ना एसी है, सब कबाड़ी जैसा गाड़ी है। देखिए दोस्तों। ଯେନ୍ ଟିକେ ବାବୁ। ଆଚ୍ଛା। ଗୁଟେ ମା ଆଜ୍ଞା ଗଲା ହସ୍ପିଟାଲକେ। ଆଚ୍ଛା, ଆଚ୍ଛା। ଆଜ୍ଞା, ଏଟା ଓଡ଼ିଶା ବାହାରେ ବି ଆଜ୍ଞା ଆମେ ଫ୍ରିରେ ଟ୍ରିଟମେଣ୍ଟ ହେଇପାରମା। ଆଚ୍ଛା, ଆଚ୍ଛା। ଓଡ଼ିଶା ଭିତରେ ବି ଆଜ୍ଞା। ଆଚ୍ଛା, ଆଚ୍ଛା। ଆଜ୍ଞା, ସରକାରୀ ହସ୍ପିଟାଲରେ ବି ଫ୍ରି ପାଏମା। ଆଚ୍ଛା, ଆଚ୍ଛା। ପ୍ରାଇଭେଟ ହସ୍ପିଟାଲରେ ବି ଆଜ୍ଞା ଆମର ବିଜୁ ସ୍ୱାସ୍ଥ୍ୟ କାର୍ଡଟା କାମ ଦେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଆଜ୍ଞା ଆପଣ ହସ୍ପିଟାଲ ଯାଉଛନ୍, ଆଚ୍ଛା, ଆଚ୍ଛା। ଯଦି ସେ ଜାଗାରେ ଆଜ୍ଞା ଆପଣମାନକେ ଭଲ୍ ସେବା ପ୍ରଦାନ ନି କରବା, ଆଚ୍ଛା, ଆଚ୍ଛା। ଯେନ୍ଟା କି ଆଜ୍ଞା ଭଲ୍ ଡକ୍ଟର ନି ଦେଖବା, ଆଚ୍ଛା, ଆଚ୍ଛା। କି ଭଲ୍ ଭାବେ ନର୍ସ ଆଜ୍ଞା ଆପଣଙ୍କର ସେବା ନି କରବାର, କି ଆପଣଙ୍କର କଥା ନି ଶୁଣବାର, ହଁ, ହଁ। ବେଲେ ଆଜ୍ଞା ସରକାର ସୁବିଧା କରିଛନ୍ ଯେ 104 ନମ୍ବର ଆଜ୍ଞା ଟୋଲ ଫ୍ରି ନମ୍ବର। ଆଚ୍ଛା, 10 4। ଆପଣ ସେ ମୋବାଇଲ ନମ୍ବର ଆଜ୍ଞା ଡାଏଲ କରବେ। ଆଚ୍ଛା, ଆଚ୍ଛା। ଆଉ ସେ ଜାଗାରେ କହେବେ। 13 ଜଣ ଅଛୁ ଆଜ୍ଞା, ସଭେ ଯତ୍ନୀ ହେଇପାରମୁ କେଁ? ହଁ ବାବୁ। ଆଚ୍ଛା। ଏଖେନ୍ ଆଜ୍ଞା ସବକରି ଘରେ ଆଜ୍ଞା ଗୁଟେ ଗୁଟେ ଚାଉଲ କାର୍ଡ ଥିବା, ଯେନ୍ତି ଚାଉଲ ପାଏସୁଁ ଆଜ୍ଞା। Ration card. ସେଥିକେ ଆଜ୍ଞା ଆଧାର ଲିଙ୍କ ହେଇଥିବାର କଥା। ଆଚ୍ଛା। ଯଦି ଆଧାର ଲିଙ୍କ ହେଇଥିବା ଆଜ୍ଞା, ହଁ, ଆମେ ନିଶ୍ଚିତ ଭାବେ ଆଜ୍ଞା ଇ ଲାଭଟା ହେଇପାରମା। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ हमर घरନେ ଯେତେବେଲେ ଆଜ୍ଞା ବିଜୁ ସ୍ୱାସ୍ଥ୍ୟ କାର୍ଡ ଅଛେ, ହଁ, ହଁ। ଦୁଃଖ ସୁଖକେ ଆମକେ ଡରବାର ନାଇଁ। ଆଚ୍ଛା, ଆଚ୍ଛା। ଯେହେତୁ ମହିଳାମାନଙ୍କର ଲାଗି ଆଜ୍ଞା 10 ଲାଖ ଟଙ୍କା ବର୍ଷେ ଥି, ହଁ, ଆମର ପୁରୁଷମାନଙ୍କର ଲାଗି ଆଜ୍ଞା 5 ଲାଖ ଟଙ୍କା କରିଛନ୍। ଆଚ୍ଛା, ଆଚ୍ଛା। ଏଟା ରେନୁଆଲ କରବାରକେ ନି ପଡ଼େ। ଆଚ୍ଛା। ଅଟୋମେଟିକଲି ବର୍ଷେ ହେଲା ପଇସା ସରଲା ମାନେ ଅଟୋମେଟିକଲି ସେଥି ଲୋଡ ହେଇଯିବା। ଡାଇରେକ୍ଟ ସେ କାର୍ଡ ଥି ଲୋଡ ହବା। ଲୋଡ ହେଇଯିବା। ଆଚ୍ଛା, ଆଚ୍ଛା। ବାବୁ, ହଁ, ହଁ। ସ୍ୱାସ୍ଥ୍ୟ କାର୍ଡ ହୋଇଛେ। ଆଚ୍ଛା, ଆଚ୍ଛା। ଲକ୍ଷ୍ମୀ ବସ୍ ଗାଡ଼ି, ଲକ୍ଷ୍ମୀ ବସ୍ ଗାଡ଼ି, ସରକାର ଲକ୍ଷ୍ମୀ ବସ୍ ଗାଡ଼ି, ଲକ୍ଷ୍ମୀ ବସ୍ ଗାଡ଼ି। 500 ଟଙ୍କା ଦେଇ ଚାଲ ଯିବା ଚଢ଼ି। ଯେନ୍ଟା କି ବାବୁ, ଆଚ୍ଛା, ଆଚ୍ଛା। ଆମର ରାଜ୍ୟ ଲାଗି ଆଜ୍ଞା, ହଁ, ହଁ। ଆଜ୍ଞା, ସରକାର ଲକ୍ଷ୍ମୀ ବସ୍ ସୁବିଧା କରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା କି ଆଜ୍ଞା, ପ୍ରତ୍ୟେକ ପଞ୍ଚାୟତରେ ଆଜ୍ଞା, ଗୁଟେ ଗୁଟେ ଲକ୍ଷ୍ମୀ ବସ୍ ପ୍ରଦାନ କରାଯାଉଛି। ଆଚ୍ଛା, ଆଚ୍ଛା। ଯେ ଏଇ ମା ମାନେ, ଏଇ ଦାଦା ମାନେ ସୁବିଧା ପାଇବେ କହିକି। ଦେଖ ବାବୁ, ଆଗେ କଲେଜ ଯାଉଥିଲେ, ହଁ, ହଁ। ଆମର ମହିଳା ଛୁଆ ମାନେ, ହଁ। ଆଜ୍ଞା, ପୁଅ ମାନେ, ଯେ ଆଜ୍ଞା ପଇସା ଅଭାବରେ ଆଜ୍ଞା 2 ଦିନ ବି କଲେଜ ନାଇଁ ଯାଇ। ହଁ, ହଁ। କିନ୍ତୁ ସରକାର ଏଖେନ୍ ଏତ୍କି ସୁବିଧା କରିଛନ୍ ଯେ ମୋର କଲେଜ ଛୁଆ ମାନେ, ମୋର ସ୍କୁଲ ଛୁଆ ମାନେ ବି ଆଜ୍ଞା, ଏସଏଚଜି ମହିଳା ମାନଙ୍କର ଲାଗି ଆଜ୍ଞା, ହଁ, ଯାତାୟାତ ପାଇଁ ବହୁତ ଆଜ୍ଞା ଅସୁବିଧା ହଉଥିଲା। ଆଚ୍ଛା, ଆଚ୍ଛା। ଉଞ୍ଚା ପିଲାରେ ଯିକ୍ ଲାଗୁଥିଲା ଆଜ୍ଞା। କିନ୍ତୁ ଏଖେନ୍ ସେମାନେ ବି ଆଜ୍ଞା ସୁବିଧାରେ ଆଜ୍ଞା। पाला माध्यम से गांव का गली गली से घूमकर बता रहे हैं और सचेतन भी हो रहे हैं। तो दोस्तों, ଡ୍ରେସ ପତର ଆଜ୍ଞା ସେ ଜାଗାରେ ଆଜ୍ଞା ମାଗଣାରେ ଦଉଛନ୍। ଆଜ୍ଞା, ହଁ। ଜଣେ ଆଜ୍ଞା କୀର୍ତ୍ତନ ବାଦ୍ୟ କରୁଛେ, କୀର୍ତ୍ତନ ପାର୍ଟି ତ ଅଛେ ଆଜ୍ଞା। ଆଚ୍ଛା। ସେମାନକେ ଆଜ୍ଞା କୀର୍ତ୍ତନ ବାଦ୍ୟ ଯନ୍ତ୍ର ପ୍ରଦାନ କରୁଛନ୍। କୀର୍ତ୍ତନ ସାମାନ ଦିଆ ହେବା। ଆଜ୍ଞା, ଗୁଟେ କଥା, ଆଦିବାସୀ ନୃତ୍ୟଟେ ରଖିଛନ୍ ଆଜ୍ଞା, ତାଙ୍କର ନାଁ ମାନ୍ଦଲ ନିନ। ସେମାନକେ ବି ଆଜ୍ଞା ମାନ୍ଦଲ ଡ୍ରେସ ପ୍ରଦାନ କରାଯାଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ଆପଣମାନେ ସେ ଜାଗାରେ ଯୋଗାଯୋଗ କରୁନ୍, ହଁ, ଯେ ଆପଣମାନେ ଏଇ ସୁବିଧାଟା ପାଇପାରିବେ। ପାଇପାରିବେ। ଯେହେତୁ ଆମର ରାଜ୍ୟ ସରକାର ଦଉଛନ୍, ହଁ, ହଁ। ଆମର ଲାଗି ଦଉଛନ୍। ହଁ, ହଁ। ଆଉ ଗୁଟେ କଥା, ଆଗେ ବହୁତ ବଜାର ଗଲାକେ ଆଜ୍ଞା କାଦୋ ମଧୁବାବୁ ପେନସନ। ଆଚ୍ଛା, ଆଚ୍ଛା। ଯେ କେନ୍ କେନ୍ ମାନେ ସେ ପଇସାକେ ଆଜ୍ଞା ପାଇପାରିବେ। ଆଚ୍ଛା, ଆଚ୍ଛା। ଆଜ୍ଞା, ଜଣକେ 60 ବରଷ ହେଇଗଲେ ତ ସେ ସରକାର ଆନିକିରି ଆମକେ ନି ଦିଏ ନା ପଇସା। ହଁ, ହଁ। ଆମକେ ବି କିଛି କରିକି ଲାଗବା। ଆଚ୍ଛା, ଆଚ୍ଛା, ମାନେ କାଁ କରିକି ଲାଗବା? ବେଲେ କି ମଧୁବାବୁ ପେନସନ ବାବଦରେ ଯେନ୍ କହୁଛନ୍, ସେଟା ଠିକ୍ ହେ। ବାକି ବୁଢ଼ା ବୁଢ଼ୀ ମାନେ କହୁଛନ୍, ହାତେ ଦଉଥିଲେ ପେନସନଟା ଆମକେ ଠିକ୍ ଥିଲା, ଆଉ ଏଖେନ୍ ଯେନ୍ ଏକାଉଣ୍ଟ ସିଷ୍ଟମ କରିଦେଲା, ବହୁତ ହଇରାଣ ହଉଛୁ କହୁଛନ୍। ମଧୁବାବୁ ପେନସନ ପାଏମା, ଖୁସିରେ ଆମେ ରହେମା। ମଧୁବାବୁ ପେନସନ ପାଏମା, ଖୁସିରେ ଆମେ ରହେମା। ମଧୁବାବୁ ପେନସନ ପାଏମା, ଖୁସିରେ ଆମେ ରହେମା। ଆଜ୍ଞା, ମାନେ ମଧୁବାବୁ ହେଇଛେ, ତାଙ୍କର ପରିବାରର ଆଜ୍ଞା ଜଣେ ଆଜ୍ଞା ଇ ଭତ୍ତାଟା ସେ ପାଇପାରବା। ଜଣେ ପାଇପାରବା। ଆଜ୍ଞା, ଯାହାର ଆଜ୍ଞା ଅଙ୍ଗ ଆଜ୍ଞା ଚାଲି ନି ପାରବା, ଆଚ୍ଛା, ଆଚ୍ଛା। ସେ ବି ଆଜ୍ଞା ଇ ଭତ୍ତା ପାଇପାରବା। ଆଚ୍ଛା, ଆଚ୍ଛା। ଆଉ ଆଜ୍ଞା ଡିଭୋର୍ସ ଭତ୍ତା ବି ପାଇପାରବା। ଆଚ୍ଛା। ଯେନ୍ଟା କି ଛାଡ଼ପତ୍ର କହେସି। ଆଚ୍ଛା, ଆଚ୍ଛା। ଇ ଭତ୍ତା ବି ଆଜ୍ଞା ସେମାନେ ପାଇପାରବେ। ଡିଭୋର୍ସ, ଛାଡ଼ପତ୍ରଟା। ଆଉ ଗୁଟେ କଥା ଆଜ୍ଞା, ବୁକ୍ ଜେରକ୍ସ, ଭୋଟର କାର୍ଡ ଜେରକ୍ସ, ଫଟୋଟେ ଆଉ ମୋବାଇଲ ନମ୍ବର ଲାଗବା ଆଜ୍ଞା। ଆଚ୍ଛା, ଆଚ୍ଛା। ଆଉ RI report ଲାଗବା, ନାଇଁ ତ BPL card. BPL card ଲାଗବା। ହେଲେ ତାଙ୍କର ଭତ୍ତାଟା ଏଣ୍ଟ୍ରି ହେବା। ଆଚ୍ଛା। ଆଜ୍ଞା, 60 ବର୍ଷରୁ ଆଜ୍ଞା 79 ବର୍ଷ ତକ ମାର ହେଇଯାଇଛେ, ଯେନ୍ଟା କି ପୁରା ଶୁଇଲା ସଦର ରହିଯାଇଛେ। ଆଚ୍ଛା, ଆଚ୍ଛା। ସେ ଆଜ୍ଞା ମାସିକ ଆଜ୍ଞା 900 ଟଙ୍କା ଭତ୍ତା ପାଇପାରବା। ମାନେ 900 ଟଙ୍କା। ଆଚ୍ଛା ବାବୁ, ତମେ ତ କହେଲ। ହେ ମାଉସୀ, ଟିକେ ଶୁଣି ଯା। ହେ ମଉସା, ଟିକେ ଶୁଣି ଯା। ହେ ମାଉସୀ, ଟିକେ ଶୁଣି ଯା। ହେ ମଉସା, ଟିକେ ଶୁଣି ଯା। ହେ ମାଉସୀ, ଟିକେ ଶୁଣି ଯା। ହେ ମଉସା, ଟିକେ ଶୁଣି ଯା। ହେ ମାଉସୀ, ଟିକେ ଶୁଣି ଯା। ଯେନ୍ଟା କି ଆଜ୍ଞା ଆମ ବ୍ୟାଙ୍କ। ଆଚ୍ଛା, ଆଚ୍ଛା। ପ୍ରତ୍ୟେକ ପଞ୍ଚାୟତରେ ଆଜ୍ଞା ସୁକନ୍ୟା ବିଭାଗ ଖୋଲା ହଉଛି। ଆଚ୍ଛା, ଆଚ୍ଛା। ସେନେ ଖୋଲି ପାରବା ଆଜ୍ଞା। ଆଜ୍ଞା, ଲାଇନ୍ ବିଲ୍ ପୈଠ କରି ପାରମା, ହଁ। ଗ୍ୟାସ୍ ବୁକିଂ ବି କରି ପାରମା। ଆଚ୍ଛା। ଆଜ୍ଞା, ବୁଢ଼ା ବୁଢ଼ୀ ଅଜା ମାନଙ୍କର ଆଜ୍ଞା KYC ବି କରି ପାରମା ଆଜ୍ଞା। ଆଚ୍ଛା। ବେଲେ ସରକାର କହୁଛନ୍ ଯେ, ହଁ, ହଁ। ମୁଇଁ ଯଦି ପଞ୍ଚାୟତ ଆଜ୍ଞା ବ୍ୟାଙ୍କ ଖୋଲବି, ନିଶ୍ଚିତ ଭାବେ ଆଜ୍ଞା ମୋର ଅଜା ଆଇ ଦଦା ଭାଇ ମାନଙ୍କର ଆଜ୍ଞା ସୁବିଧା ହେବା, ମା ମାଉସୀ ମାନଙ୍କର। ଆଚ୍ଛା। ଆଜ୍ଞା, ଆମ ବ୍ୟାଙ୍କ ଯୋଜନା କାର୍ଯ୍ୟକାରିତା କରିଛନ୍। ଆଚ୍ଛା, ଆଚ୍ଛା। ଯେନ୍ ପଞ୍ଚାୟତ ଆଜ୍ଞା ବ୍ୟାଙ୍କଟା ଖୋଲା ହେବା, ହଁ, ହଁ। ସେ ଆସ ରେ ଆସ, ଆସ ରେ ଭାଇ ଆସ, ଆସ ଭଉଣୀ ଆସ। ଆସ ରେ ଭାଇ ଆସ, ଆସ ଭଉଣୀ ଆସ, ଆସ ରେ ଭାଇ ମମତା ମହିମା। ହେ ହରି ରାଧେ କୃଷ୍ଣ। ଆଚ୍ଛା ବାବୁରେ, ଏଇଟା ତ ମମତା ଯୋଜନା ଗଲା। ଆଚ୍ଛା, ଏଇ ଯେ ଆମେ ଆଉଥିଲା ବେଲେ ବାଟେ ପରକାଶ କାଣା ଦେଖଲା? ହେନେ ଗୁଟେ। ମୋବାଇଲରେ ବି ହେଇପାରେ। ଆଚ୍ଛା, ଆଚ୍ଛା। ବେଲେ ବାବୁ, ସେ ଜାଗାରେ ଆଜ୍ଞା, ଗୁଟେ ଚାଷୀର ଆଜ୍ଞା, ଯେନ୍ ଜମିନକେ ଚାଷ କରିଥିବେ, ତାର ପର୍ଚା ଜେରକ୍ସ ଲାଗବା ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା, ଆଧାର କାର୍ଡ ଜେରକ୍ସ ଲାଗବା। ହଁ। ଯେନ୍ ଚାଷୀ ଏ, ସେ ଚାଷୀର ଆଜ୍ଞା ଆକାଉଣ୍ଟ ଜେରକ୍ସ ଲାଗବା। ଆଚ୍ଛା, ଆଚ୍ଛା। ये तो सही है दोस्तों, लेकिन बीमा योजना सही है, पर जो बारिश हुआ, धान भीग गया, उसका तो इंश्योरेंस किया हुआ है, अभी तक पैसा नहीं मिल रहा है बोल रहे हैं, तो क्या करेंगे? आगे देखते हैं फिर। देखिए दोस्तों, स्कूल के बारे में बता रहे हैं। କମ୍ପ୍ୟୁଟର ଶିକ୍ଷା ଦରକାର ହୋ। 5G school ହେଲା ସାରା। କମ୍ପ୍ୟୁଟର ଶିକ୍ଷା ଦରକାର। ସ୍କୁଲ ହେଲା ସାରା। କମ୍ପ୍ୟୁଟର ଶିକ୍ଷା ଦରକାର। 5G school ହେଲା ସାରା। କମ୍ପ୍ୟୁଟର ଶିକ୍ଷା ଦରକାର। ଆଚ୍ଛା, ଆଚ୍ଛା। 5T school ତାହେଲେ ବାବୁ। 5T school के बारे में बता रहे हैं। ଆମର ଇ ଛୁଆମାନେ तो दोस्तों, सचेतन कार्यक्रम ना अभी ख़त्म हो चुका है। तो ठीक है दोस्तों, ब्लॉग में बने रहने के लिए thank you. और वीडियो अच्छा लगा तो लाइक, शेयर, सब्सक्राइब करना, कमेंट करना दोस्तों। Thank you दोस्तों।